ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଭଲ୍ ଅଛନ୍ ତ ସମସ୍ତେ? କେନ୍ତା ଅଛନ୍ ଯେ କମେଣ୍ଟରେ ଜଣେଇଦେବେ। ତ ଦେଖୁନ୍, ଏଟା ମୁଇଁ ସକାଲୁ ସକାଲୁ ଉଠଲି। ତ ଏଟା ଦେଖୁନ୍, ଆମର୍ ଗାଁ ନଜାରା ଟିକେ କିଛି ଏନ୍ତା ଦିଶୁଛେ। ତ ମାନେ ଯେନ୍ତା କି ଦେଖୁନ୍, ଏଟା ଆମର୍ ଗାଁ ପହରି ମଣ୍ଡପ ଏ। ଆଉ ଆମର୍ ଗାଁରେ ତ ଏନ୍ତା ଶିବ ମନ୍ଦିର୍ ଅଛେ, ଜଗନ୍ନାଥ ମନ୍ଦିର୍ ନାଇନ। ବସ୍ ଏଟା ପହରି ମଣ୍ଡପରେ ପହରି ହେଲେ ଏନ ପୂଜାପୂଜି ଏଟା କରସନ୍। ଆଉ ଦେଖୁନ୍, ଏନ୍ତା ଅଛେ ନଜାରା କିଛି ଛତ୍ ଉପରୁ ଆମର୍। ସକାଲୁ ସକାଲୁ ଉଠୁନ୍ ସାର୍ ଏନ୍ତା ଦେଖବାକେ ମିଲସି। ଆଉ ମତେ ବହୁତ ଖୁସ୍ ଲାଗ୍ସି, ସକାଲୁ ଉଠିକରି ମୁଇଁ ଇହା ଦେଖସି ଏନ୍ତା। ଆମର୍ ଘରର୍ ଚାରିଆଡ଼େ ଟିକେ ଦେଖଲେ ଭଲ୍ ଲାଗ୍ସି। ଆଉ ନିଜର୍ ଗାଁକେ ଟିକେ ଦେଖଲେ ନା ବଢ଼ିଆ ଏକା ଲାଗ୍ସି ଯେନ୍ତା କଲେ ବି। ଆଉ ଦେଖୁନ୍, ଏଟା ସମସ୍ତେ ଏନ ଶୁଇଥିନୁ ଏଟା ଖଟେ ଛତ୍ ଉପରେ ରାତି ନକା। ଆଉ ଏଟା ସକାଲୁ ସକାଲୁ ଉଠଲି ଆଉ ମୁଇଁ ଏଟା ତଲକେ ଯାଉଛେନ। ତ ଛତ୍ ଉପରେ ଶୁଇବାର ବି ଗୁଟେ ଅଲଗା ମଜା ଅଛେ। ଯିଏ ଯିଏ ଛତ୍ ଉପରେ ଶୁଇସନ୍ ସେମାନେ ଏକା ଜାନିଥିବେ। ତ ଦେଖୁନ୍, ଏଟା ମୁଇଁ ଆସିଗଲି କ୍ୱାର୍ଟର ଭିତରକେ ଟିକେ। ତ ଏନ ମୋର୍ ମା ଏଟା ବିରି ବାଟୁଛେ। ଦେଖୁନ୍, ବିରି ବରା ବନାବାର୍ ଲାଗି ଏଟା ମସିନରେ ଝପେଇ ଦେଇଛେ ଆର୍ ଉଡ଼ି ଦେଇଛେ କାହିଁ। ଆଉ ମୋର୍ ମା ସବୁଦିନ ହେନ୍ତା ଏକା କରସି। ଆଉ ତାର୍ ହେନ୍ତା ମାନେ ଲଗେଇ ଦେଇକିନା ଅଲଗା ଆଡ଼େ ଯିବାର୍ ବୁଦ୍ଧି ଲାଗି ବୋଲିକିନା ବହୁତଟେ ଗ୍ରାଇଣ୍ଡର ବି ଖରାପ ହେଇଗଲାନ, ସେଥିର୍ଲାଗି ଏଟା ରିଙ୍କି ମସିନଟା ଆନିଦେଇଛେ ଏଟା। ତ ଦେଖୁନ୍, ଏଟା ମୁଇଁ ଘରୁ ବାହାରଲି ଆଉ ଯାଉଛେଁ ଏଟା ବେଲକେ ରାସ୍ତାନ ଏଟା ଖଡ଼ା ବିକୁଥିଲେ ସେ ମାଇଟେ। ତ ଏଟା ଖଡ଼ା ବିକି ଆନଥନ୍। ତ ମୁଇଁ ଏନ ଟିକେ କଥାବାର୍ତ୍ତା ହେଇଥିଲି ତାକର୍ ସାଙ୍ଗେ, ଆଉ ଫେର୍ ଏଟା ଚାଲନି ଦେଖୁନ୍ ଆଗକେ। ତ ଆଗକେ ଯୋନ୍ ଯୋନ୍ ହେନ୍ତା ଟିକେ ଟିକେ ଜଷ୍ଟ ଆଗକେ ବଢ଼ବେ ବଏଲେ ଘାଏକେ ଗାଁ ପାଖେ ଏକା ଅଛେ ଆମର୍ ମିଲ୍ ଘର୍, ଯେନ୍ଟା ମୁଇଁ ମୋର୍ ଆଗରୁ ଭିଡ଼ିଓ ମାନଙ୍କୁ ବହୁତ ଥର କହିସାରିଛେଁ ହେନ୍ତେ ବି। ତ ଏନ ଦେଖୁନ୍, ଏଟା ସବୁଆଡ଼େ ଚାଲ୍ ମାନେ ପିଟା ହେଇଛେ ଏଟା ଏଥରକା। ଆଗରୁ ଚାଲ୍ ଚୁଲା ନାଇଁ ପିଟିଥି, ସାଧା ଥିଲା, ଏଥର ଚାଲ୍ ପିଟା ହେଇଛେ। ମୋର୍ ମା କହେଲା ପରେ ମୋର୍ ବାପାକେ ବହୁତ ବୁଝାଲା କି ତାର୍ ତୁରା ଟିକେ ଏନ୍ତା ଦଉଁ ବୋଲିକିନା। ମୋର୍ ବାପା ଆଗରୁ ବୁଦ୍ଧିଆ ଆନ୍, ମାନେ ପୁରୁଣା ଖୟାଲର ଆନ୍, ତ ସେମାନଙ୍କୁ ସେ ଆଗରୁ ଚାଲ୍ ପିଟା ଏକା ପସନ୍ଦ ଲାଗ୍ସି। ତ ସେଥିର୍ଲାଗି ଚାଲ୍ ମାନେ ଫିର୍ ଏଟା ଗଢ଼ି କରିଛନ୍ ଆଉ ପିଟିଛନ୍, ମାନେ ସବୁଆଡ଼େ ଏଟା ଚାଲ୍ ମାନେ ଲଗେଇ ଦେଇଛନ୍ ଏବେକା ନୂଆ ନୂଆ ଚାଲ୍ ମାନେ। ଆଉ ତାପରେ ଦେଖୁନ୍, ଏଟା ମୁଇଁ ପହଞ୍ଚି ଗଲି ଆମର୍ ଫଡ଼ନିକେ। ଆଉ ଏଟା ଆମର୍ ପୁଆଲ୍ ଗୁଡ୍ଡା ଦେଖୁନ୍, ଆଘୁ ଏନ ବହୁତ ସାରା ପୁଆଲ୍ ରଖନ୍, ତ ଛତି ଛୁତା ବି ବଢ଼ିଆ ମିଲେ ଅଷାଢ଼ ମାସ୍ ମାନେ କି ଅଷାଢ଼ ମାସ୍ କି ବର୍ଷା ମାସ୍ ଯେନ୍ଟା ବି ହେସି, ଛତି ଟାଇମ୍କେ ମାନେ ଛତି ଯେନ୍ ଟାଇମ୍ରେ ମିଲସି ନା ବହୁତ ମିଲେ। ତ ସେଟା ତ ନାଇଁ ମିଲବାର୍ ନ। ଏବେ ଆମ୍ ଗଛ ଗୁଛା ଗୁଟେ ଗୁଟେ ଜଗା ହେଇଛେ, ତ ଆମ୍ ଗୁଟେ ଗୁଟେ ଫଲିଛେ ଏନ ଦେଖୁନ୍। ଆଉ ଏନ ଅଛେ ପାଖେ ଏଟା ଦେଖୁନ୍, ଡାଲିମ୍ ଗଛଟେ ଅଛେ। ତ ଏନ ଡାଲିମ୍ ଡୁଲମା ବି ହେନ୍ତା ଫଲି ବସୁଛେ ଏବେ। ଆଉ ସୁତି ସୁତା ହେଇଥିଲେ ବି ଆମର୍ ବାବୁ ଯାଏସି ଆଉ ତୁଲି ତୁଲା କରି ଫିକି ଫୁକା ଦେସି। ଦେଖୁନ୍, ଏଟା କେଡ଼େ ସୁତି ସୁତି ହେଇଛେ। ଫିର୍ ବି ଗଲେ କି ଜାନିଛନ୍ ତ ଆମର୍ ବାବୁ କେତେ ବଦମାସ୍ ହେ ଯେ। ତ ମୋର୍ ଟୁଣ୍ ବି ମାନେ ଥେତଲାଲା ମତନ୍ ହେଇଯାଉଛେ ଟିକେ, କାଏଁ ଯେ କି ମୋର୍ ଗଲାରେ ଟିକେ କଫ ରହିଯାଉଛେ, ତ ସେଥିର୍ଲାଗି। ତ ଏଇଟା ଦେଖୁନ୍, ସେଟାକେ ଇଗ୍ନୋର କରବେ ଟିକେ, ମୋର୍ କାଶି କୁଶା ହେଲା ଟିକେ। ଆଉ ତ ଏନ ଦେଖୁନ୍, ଏଇଟା ମୁଇଁ ପହଞ୍ଚି ଗଲି ମୋର୍ ମାର୍ ଫୁଲ୍ ବଗିଚା ନିକେ, ଯେନ ମୋର୍ ମା ଜଗେଇଛେ ଫୁଲ୍ ବଗିଚା, ମାନେ ବହୁତ ସାରା ଫୁଲ୍ ଗଛ୍ ମାନେ ଜଗେଇଛେ। ଦେଖାମି ଆପଣମାନଙ୍କୁ ସବୁ ଫୁଲ୍ ଗୁଟେ ଗୁଟେ କରି। ତ ଦେଖୁନ୍, ଏଇଟା ଫୁଲ୍ ଗଛ୍ ମାନେ ଅଛେ। ଆଉ ଏଇଟା କୁଆଁ ଅଛେ ଆମର୍ ଏଇଟା ଦେଖୁନ୍। ଆଉ ଆମର୍ କୁଆଁ ବହୁତ ପାସେ ପାଣି ଅଛେ, ଆଉ ଖରା ମାସେ ବି ନାଇଁ ସରେ, ବଢ଼ିଆ ରହେସି। ତ ଏନ ଦେଖୁନ୍, ଏଇଟା ପହିଲା ଏଇଟା ହରଗୌରୀ, କେଦାରଗୌରୀ, ଜାଣା ଜାଣା ବି କହେସନ୍, ସେ ଫୁଲ୍ ମାନେ ଅଛେ ଏଇଟା। ଆଉ ଏଇଟା ଦେଖୁନ୍, ବେଲ୍ ଗଛ ଅଛେ ଏ ପାଖେ, ଯେନୁ ମୁଇଁ ସୋମାର୍ କଲେ ବେଲ୍ ପତର୍ ତୁଲି ଆସେଁ ଯେନିକି, ଆଉ ଏନୁକିନା ନେଇକିନା ଯାଏସି ଆମର୍ ବାଡ଼ିରୁ। ଆଉ ଦେଖୁନ୍, ଏଇଟା ମାନେ ଚାଲ୍ ପିଟବାର୍ କାରଣ କାଣା ଯେ ସେଟା କହିଦଉଛେଁ, ଶୁନୁନ୍। ମାନେ ଚାଲ୍, ତାର୍ ହଉ କି ଚାଲ୍ ବି ହଉ, ଜାଣା ହଉ, ଆମର୍ ଘରେ କରିଥିତେ ବଲନ୍ ତ, ମାନେ ମୋର୍ ମା ତ କହୁଥିଲା ତାର୍ ପିଟୁଁ ବୋଲି, ବାକି ନି ମାନଲେ ମୋର୍ ବାପା ଆଉ ଚାଲ୍ ପିଟାଲେ। କାଏଁ ଯେ କି ମାନେ ବହୁତ ସାରା ନା ଏଟା ମାନେ ଗାଏ ବଲଦ୍ ମାନେ ଆସିକିନା ଏନେ କିନି ସବୁ ଗଛ୍ ପତର୍ କେ ଖାଇ ଦଉଥିଲା, ହେଥିର୍ ଲାଗି ଏଟା ଚାଲ୍ ପିଟି ଦେଇଛନ୍ ସବୁଆଡ଼େ। ତାର୍ ପିଟ ବେଲା କିନି ମାନିକରି ଚାଲ୍ ପିଟିଛନ୍, କାଁ କର୍ମା ଆଉ କହନ୍। ତ ଯେନ୍ଟା ବି ହଉ, ସେଫ୍ଟିରେ ରହେଲେ ହେଲା। ତ ଏଇଟା ଦେଖୁନ୍, ଏଇଟାକେ ମୋର୍ ମା କହେସି କ୍ଷୀର୍ କାଞ୍ଚନ୍ ଗଛ୍ ବୋଲିକରି। ଆପଣମାନେ କମେଣ୍ଟ କରବେ ଏଇଟା କାଏଁ ଗଛ୍ ଯେ, ମୁଇଁ ତ ନି ଜାନି ଏ ଗଛର୍ ନାଁ କାଏଁ ନାଁ ଯେ। ଆଉ ଏଇଟା ଦେଖୁନ୍, କୁଣ୍ଡଲ ଫୁଲ୍ କି କାଁ ଫୁଲ୍ ବୋଲସନ୍, ସେଟା ଗୁଟେ ଫୁଲ୍ ଅଛେ। ଏଇଟା ଇଟିଲା ଫୁଲ୍ ଅଛେ, ୟେଲୋ କଲର୍ ଫୁଲ୍ ମାନେ ଅଛେ। ଏଇଟା କାଏଁ କାଏଁ ଫୁଲ୍ ଗଛ୍ ମାନେ ମୋର୍ ମା ଜଗେଇଛେ, ଗଛ୍ ମାନକର୍ ନାଁ ମୁଇଁ ଗୁଟେ ନି ଜାନି। ଦେଖୁନ୍, ଏଇଟା ବେଲ୍ ଗଛ୍ ଅଛେ, ତ ବେଲ୍ ମାନେ ପଡୁଥିସି ନ ବଟୁ ବାଟୁ। ଆଉ ମୁଇଁ ଆଇଲେ ଆନିକିନା ବି ଆସି, ହେଥିର୍ ଲାଗି ଗାଧେଇ କରି ଆସ୍ଲା ବେଲେ ବେଲ୍ ମାନେ। ତ ଏଇଟା ଦେଖୁନ୍, ଏଟା ଦେଖୁନ୍, ମନ୍ଦାର ଗଛ ଗୁଟେ ଥିଲା, ମନ୍ଦାର ଫୁଲ୍ ଗଛ ଗୁଟେ, ବହୁତ ସୁନ୍ଦରଟା ଥିଲା, ବଢ଼ିଆ ଫୁଟୁଥିଲା। ସେଟାକେ ବି ଖାଇ ଦେଇଛେ ଗାଏଦା ମୋର୍ ଆସ୍ଲା ଯେ, ଠୁଟା କରିଦେଇଛେ। ଦେଖୁନ୍, ପୁରା ପତର୍ ମାନେ ଗୁଟେ ନାଇନ ଆଉ, ସବୁ ଖାଲି ନଡ଼ା ନଡ଼ା ଅଛେ। ଆଉ ଦେଖୁନ୍, କାହାକେ ଟମାଟୋ ଖଟା କି ଲେଥା ଆମିଲ୍ ରାନ୍ଧବାର୍ ଅଛେ ବେଲେ, ଏଟା ଦେଖୁନ୍, ମେସିଙ୍ଗା ପତର୍, ବହୁତ ସୁନ୍ଦର କ୍ୟୁଟ୍ ଗଛ ଗୁଟେ ହେଇଛେ। ଆଉ ଏଟା ଦେଖୁନ୍, ନଡ଼ିଆ ଗଛ୍, କାଁ କାଁ ଗଛ୍, ହେନ୍ତା ସବୁ ଗଛ୍ ଟିକେ ଟିକେ ଅଛେ। ଆଉ ଏଟା ଦେଖୁନ୍, କେତେ ସୁନ୍ଦର ପିଙ୍କ କଲର୍‌ର ଫ୍ଲାୱାର ଗୁଟେ ଯେ, ଏଟା ବହୁତ ସୁନ୍ଦର ଲାଗ୍ସି ଫୁଲ୍ ମତେ। ଆଉ ମତେ ତ ସବୁ ଫୁଲ୍ ଏକା ପସନ୍ଦ ଲାଗ୍ସି ବୋଲନ୍ ତ। ଏଟା କାଁ ଫୁଲ୍ କହେସନ୍ ଯେ, କନିଅର, ହଁ, କନିଅର ତ କହେସନ୍ ଏନ୍ତା ଲାଗୁଛେ ଆମର୍ ଆଡ଼େ। ଆପଣମାନଙ୍କର ଆଡ଼େ କାଣା କହେସନ୍ ଯେ କମେଣ୍ଟ କରବେ। ଆଉ ଦେଖୁନ୍, ଆଉ କାଁ କାଁ ଗଛ୍ ଅଛେ, ସବୁ ଟିକେ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଜି ମୋର୍ ମା ଯାହା ଯାହା ଫୁଲ୍ ଗଛ୍ ଜଗେଇଛେ, ସବୁ ଆପଣମାନଙ୍କୁ ଦେଖାମି। ତ ଏନ ଦେଖୁନ୍, ଏଟା ଫୁଲ୍ ଗଛ୍ ସାଙ୍ଗେ ଏଟା ବି ଦେଖେଇ ଦଉଛେଁ ଟିକେ। ଲେମ୍ବୁ ଦେଖୁନ୍, କେତେ ଫଲିଛେ ଯେ, ପୁରା ଲଥି ହେଇଛେ ଲେମ୍ବୁ। ଆଉ ଏଟା ଦେଖୁନ୍, କାଣା ଏଟା? ହଁ, ଏଟା ଅଛେ ଦେଖୁନ୍, ଏଟା ଆମ୍ ଗଛ୍ କେ ବି ଖାଇ ଦେଇଛେ ଏଟା। ପୁରା ଠୁଟା, ସବୁ ଗାଏ ବଲଦ୍ ଆଏଲା କିନା ଖାଇ ଦେଇଛେ ଆମ୍ ଗଛ୍ କେ ବି, ହେଥିର୍ ଲାଗି ସବୁଆଡ଼େ ଏଟା ଦେଖୁନ୍ ଚାଲ୍ ପିଟା ହେଇଛେ। ଏଟା ଦେଖୁନ୍, ମାଜା ଗଛ୍ ଅଛେ, ମାଜା ଗଛ୍ କେ ବି ଟିକେ ଟିକେ ଖାଇ ଦେଇଛେ କେଁ ସେ ପତର୍ ପୁତରା କି କେଁ ଯେ କେଜାନି। ଯାହା ଯାହା ଦେଖୁଛେଁ ଆପଣମାନଙ୍କର ସାଙ୍ଗେ ସବୁ ଟିକେ ଟିକେ ସେୟାର କରିଦଉଛେଁ ଦେଖୁନ୍। ଆଉ ଏଥିର୍ ଭିତରୁ ଗୁଟେ ଫୁଲ୍ ଗଛ୍ ଅଛେ ଯେ ବହୁତ ପସନ୍ଦ ଲାଗ୍ସି ସେଟା ମତେ। ସେଟା ସିଆଡ଼କେ ଅଛେ, ଟିକେ ଦେଖାମି ଆପଣମାନଙ୍କୁ। ଏଟା ଦେଖୁନ୍, ମଲି ଫୁଲ୍ ଅଛେ ଏଟା। ଆଉ ମଲି ଫୁଲ୍ ଗଛ୍ ମରିଗଲାନ, ହେଟା ଶୁଖି ଶୁଖା ଗଲାନ। ଆଉ ଏଟା ଦେଖୁନ୍, ଏଟା ଅଛେ ଗୁଟେ ଶୋ ଗଛ୍, ଯେନ୍ଟା ମୁଇଁ ଛୋଟ୍ ଥିଲି ଆଉ ହାଇସ୍କୁଲରେ ପଢୁଥିଲି ଯେତେବେଲେ, ସେତେବେଲେ ବନମାଲରେ ମୁଇଁ ପଢ଼ି ଯାଏଁ ହାଇସ୍କୁଲକେ। ତ ସେନ ନା ଏନ୍ତା ଗଛ୍ ଥିଲା ମୋର୍ ସାଙ୍ଗ ଘର୍ ଗୁଟେ ଗଛ୍, ମାନେ ମୋର୍ ସାଙ୍ଗ ଘରର୍ ବାରିଆଡ଼େ। ତ ସେ ଗଛ୍ କେ ମୁଇଁ ଆନିକରି ବହୁତ ଟ୍ରାଏ କରିଥିଲି ଆଉ ଜଗାଏ। ତ ବହୁତ ସୁନ୍ଦର ଲାଗେ ସେଟା ହେଲା ବେଲେ। ତ ଏବେ ଏଟା ଗୁଟେ ଦୁଇଟା ଅଛେ ନ ଗଛ୍। ଆଉ ଏଟା ଗୁଟେ କାଁ ଫୁଲ୍ ଯେ ଦେଖୁନ୍, ଏଥିର୍ ନାଁ ବି ମୁଇଁ ନି ଜାନି। ଆଉ ଏଟା ତ ବାରମାସି ଫୁଲ୍ ଗଧନ, ସଭେ ଜାନିଥିବେ ଏଟାର୍ ନାଁ। ତ ଏଟା ହଉଛେ ବାରମାସି। ଆଉ ତାପରେ ଦେଖୁନ୍, ଆଉ କାଁ କାଁ ଗଛ୍ ଅଛେ ଦେଖାମି ଆପଣମାନଙ୍କୁ। ଏଟା ଦେଖୁନ୍, ମା ସମଲେଇଙ୍କର ପ୍ରିୟ ଦହନା ଗଛ। ତ ଦହନା ବି ଥିବାର୍ କଥା ବାଡ଼ିରେ। ସବୁ ଜିନିଷ୍ ମାନେ ପୂଜା ପାଠ୍ ଲାଗି ଯାହା ଯାହା ଦରକାର୍ ନା, ସବୁ ମୋର୍ ମା ପ୍ରାୟ ଜିନିଷ୍ ରଖିଛେ। ଆଉ ଏଟା ଦେଖୁନ୍, ସେବତୀ ଫୁଲ୍ ଗଛ୍ ଗେଛେଟେ ଅଛେ। ଆଉ ଏଟା ଦେଖୁନ୍, ଆମର୍ ଭୋଲା ବାବାର୍ ଫେଭରେଟ୍, ଆମର୍ ଚମ୍ପା ଫୁଲ, ଏ ଗଛ୍ ବି ଅଛେ। ଆଉ ତାର୍ ସାଙ୍ଗେ ଇଆଡ଼େ ବଢ଼ଲ୍ ଗଛ୍, କାଁ କାଁ ଗଛ୍, ହେନ୍ତା ସବୁ ଗଛ୍ ଟିକେ ଟିକେ ମୋର୍ ମା ଜଗେଇ ଦେଇଛେ। ମାନେ ବଢ଼ଲ୍ ଗଛ୍ ତ ନି ଜଗେଇ କହନ୍ ତ, ଏଟା ତ ତାର୍ ସୁଖେ ହେଇଛେ ବଢ଼ଲ୍ ଗଛ୍ଟେ। ଆଉ ଏଟା କୁଲେର୍ ଶାଗ୍ ଗଛ୍ ବି ଅଛେ, କୁଲେର୍ ଗଛ୍। ଆଉ ଏଟା ଦେଖୁନ୍, କଚେଇ କନ୍ଦା। ଆଉ ଏଟା ଅଛେ ନଲତା ଶାଗ୍, ମୋର୍ ଫେଭରେଟ୍। ତ ଏବେ ଟିକେ ବଡ଼୍ ନି ହେବାର୍, ନାଇଁ ହେଲେ ବଡ଼୍ ବଡ଼୍ ହେଇଥିଲେ ନା ଗୁଟେ ଗଛେ ପୁରା ରନ୍ଧେଇ ହେଇଯାଏସି, ରନ୍ଧେଇ ଆରୁ ଜାଦା ବି ହେଇଯିବା ମେଦାନଟା, ବହୁତ ବଡ଼୍ ବଡ଼୍ ହେସି। ଆଉ ଦେଖୁନ୍, ଏଟା ଗୁଟେ କେତେ ସୁନ୍ଦର ଲାଗୁଛେ ଫୁଲ୍ଟେ ଦେଖୁନ୍। ଇ ଫୁଲ୍ ଗଛ୍ ମାନେ ନା ମତେ ମାନେ ବହୁତ ପସନ୍ଦ ଲାଗ୍ସି। ଏଟା ଗୁଟେ ବି, ଆଉ ଏଟା ତ ବହୁତ ସୁନ୍ଦର ଦିଶସି, ଏଟା ମାନେ ଝୁପା କିନା କାହାର ଫଟୋ ଫୁଟା ହେବାର ଅଛେ ବେଲେ ବି ମଜା ଧରଲ ଗୁଟେ ବେଲେ ଏକାପରେ ଫଟୋ ହେଇଯିବା। ତ ଚାଲୁନ୍, ଆଜି ମାନେ ଫୁଲ୍ ଗଛ୍ ଦେଖା ଟିକେ ଇନ ଏଣ୍ଡ କରମି। ଆଉ ମୁଇଁ ଜଲ୍ଦି ସେ ଜଲ୍ଦି ଗାଧି ଯାଏସିଁ, ଏଟା ବାଲ୍ଟି ଆନିକିନା ଆସିଛେଁ ଦେଖୁନ୍। ତ ମୁଇଁ ସିଧା ଗାଧି ପାଧି କରି ଯାଉଛେଁ ଆଉ ଘରେ ଦେଖା ହଉଛେଁ। ତ ଚାଲୁନ୍ ଯିମା ଘରକେ। ଦେଖୁନ୍, ପହଞ୍ଚି ଗଲି ମୁଇଁ ଏବେକା ଘରକେ। ଆଉ ଆସିଛନ୍ ମୋର୍ ମାମୁଁ, ଆଜିକା କୁନୁଆ ଆସିଛନ୍। ତ ମାମୁଁ ଆନିଛନ୍ ମାମୁଁ ମଡ଼ା, ମୋର୍ ମାଇଁ ପଠେଇ ଦେଇଛନ୍ ମଡ଼ା। ଆଉ ସିଆଡ଼େ ମାମୁଁକେ ଟିଫିନ୍ ଦେଇଦେଲିନ। ତ ଟିଫିନ୍ ଖାଉଛନ୍, ବିରି ବରା ଯେନ୍ ସକାଲେ ମୋର୍ ମା ବନେଇଥିଲା। ସକାଲେ ମାନେ ହେନ୍ତା ଲେଟ୍କି ଟିକେ ବନାସି ତ, ସେ ଟାଇମ୍କେ ଏଇଟା ହେନ୍ତା ଆସିଥନ୍ ମୋର୍ ମାମୁଁ। ତ ଏଇଟା ଟିଫିନ୍ ଟୁଫିନା ଦେଇଦେଲୁ, ଆଉ ସମସ୍ତେ ଟିଫିନ୍ ଟୁଫିନା ଖାଇଦେଲୁ, ଚା ଚୁଇ ବି ମାମୁଁକେ ଦେଇଦେଲି। ଆଉ ତାପରେ ଏଇଟା ଦେଖୁନ୍, ଆଉ ମୁଇଁ ଭିଡ଼ିଓ ଭିଡ଼ିଓ ନାଇଁ କରି, ତାପରେ ଡାଇରେକ୍ଟ ଏଇଟା ଲଞ୍ଚ ଟାଇମ୍ ହେଇଗଲାନ। ତ ଏନ ଦେଖୁନ୍ କାଣା ସବୁ ତୁନ୍ ଶାଗ୍ ହେଇଛି ଯେ ଏଇଟା ସବୁ ହେଇଛି। ତ ଏନ ଏଇଟା ପୂଜା ବାଢ଼ୁଥିଲା। ତ ଏନ ବାଢ଼ୁଥିଲା ପୂଜା ପଖାଲ୍, କାଏଁଯେ କି ମୋର୍ ବାପା ପଖାଲ୍ ଖାଇବେ ଆଉ ମାମୁଁକେ ଦିଆହେବା ଶୁଖା ଭାତ। ତ ଖରା ମାସେ ତ ପଖାଲ୍ ଏକା ଭଲ୍ ଲାଗ୍ସି, ମତେ ତ ପଖାଲ୍ ଏକା ଭଲ୍ ଲାଗ୍ସି। ଆପଣମାନଙ୍କୁ କାଣା ଭଲ୍ ଲାଗ୍ସି ଯେ କମେଣ୍ଟ କରବେ। ଦେଖୁନ୍, ଏଇଟା ବାପା ଲାଗି ପଖାଲ୍ ବଢ଼ା ହେଇଗଲା କଂସା ଖୁରିରେ। ମୋର୍ ବାପା ତ ଏନ୍ତା ବି ଷ୍ଟିଲ୍ ଖୁରିରେ ନାଇଁ ଖାନ୍, ତ ସେଥିର୍ଲାଗି କଂସା ଖୁରିରେ ଏକା ଦିଆହେସି। ଆଉ ମୋର୍ ମାର୍ ବୁଦ୍ଧି ଦେଖୁନ୍, ଏଇଟା ତେଲ୍କେ ମାନେ କାଁ ବସନ୍ କି ଲାଇଟର୍ ନି ମାରିଥାଇ, ମାନେ ଗ୍ୟାସ୍ ଜଲୁଥିଲା ଆଉ ଅଫ୍ କରିଦେଇଥିଲା ଆଉ ଯାଇଛେ ଆଉ ସେ କଲା ନା ମାନେ କଞ୍ଚା ତେଲ୍ରେ ଏକା ରହେଲା ମତନ୍ ହେଇଥାଏ। ତ ମୁଇଁ ତେଲ୍ ପିଇବା ବୋଲି ଏନା କହୁଥିଲି। ଆଉ ଦେଖୁନ୍, ଏଇଟା କାଁ କାଁ ତୁନ୍ ଶାଗ୍ ହେଇଛେ, ସେଥିର୍ ସାଙ୍ଗେ ଏଇଟା ଭେଣି ପୁର୍ଗା ପୁର୍ଗି ବି ଟିକେ ବସେଇ ଦେଇଛେ। ତ ଏଇନ ଏଇଟା ପୂଜା ସବୁ ତୁନ୍ ଶାଗ୍ ମାନେ ଏଇଟା ବାଢ଼ୁଥିଲା। ଦାଏଲ୍ ହେଇଛେ, କୁଲେଟ୍ ଶାଗ୍ ହେଇଛେ, ଚିପ୍ସ ହେଇଛେ, ବଡ଼ି ହେଇଛେ, ପାମ୍ପଡ଼ ହେଇଛେ, ଆଉ ଭେଣି ଏଇଟା ପୁରଗା, ଭେଣି ପୁରଗା ହେଇଛେ। ତ ଆଉ ଗୁଟେ କାଣା ରାଏସ୍‌ଖଡ଼ା ଶାଗ୍ କରାହେଇଥିଲା ମାନେ ଲାଗୁଛେ। କେନ ଦେଇଛେ ପୂଜା ଯେ ଇନ ତ ନାଇଁ ଦିସ୍ବା। ହଁ, ଏବେ ବାଢ଼ଲା। ହଁ, ପୂଜା କହେଲା କି ଇନ ମାନେ ଜାଗା ନି ହେଲା ଇଆଡ଼େ, ତ ଚେଞ୍ଜ କରିଦେଲା, ଫେର୍ ଇଆଡ଼େଟା ସିଆଡ଼େ କରିଦେଲା। ଆଉ ଶାଗ୍‌କେ ଏଟା ଖଡ଼ା ଶାଗ୍ ହେଇଥିଲା, ତ ସେ ଖଡ଼ା ଶାଗ୍ ଦେଲା ସେନ। ଆଉ ଇଆଡ଼େ ଏଇଟା ପାପଡ଼ ବାଢ଼ି ଦଉଛେ, ଆଉ ଏଇଟା ବାଢ଼ା ହଉଛେ ମାମୁଁ ଲାଗି। ତ ଇଆଡ଼େ ସିଆଡ଼େ କିନା ବାଢ଼ୁଥାଏ ଏଇଟା, ଏଥିଟା ହେତି ସେଥିଟା ସେତି କରିକିନା। ତ ଫେର୍ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଏଇଟା ମାମୁଁ ଲାଗି। ଭାତ୍ ବାଢ଼ି ସାରିଲାନ, ତ ଏବେ ବାପା ଲାଗି ଏଇଟା ଭାତ୍ ବାଢ଼ି ସାରିଲାନ, ତୁନ୍ ବାଢ଼ୁଛେ। ତ ଇନ ଏଇଟା ଶାଗ୍ ସୁଗା ଜାଣା ବି ଦେବାର୍ ଅଛେ, ସବୁ ଟିକେ ଟିକେ ଦେଇ ଦଉଛେ ପୂଜା ଇନ ଏଇଟା। ଆଉ ତାପରେ ଇନ ଏଇଟା ସମସ୍ତେ ଖାଇ ବସିଲେ। ଦେଖନ୍ ସମସ୍ତେ, ମାନେ ମୋର୍ ବାପା, ମାମୁଁ ଆଉ ଆମର୍ ବାବୁ ଏଇଟା ବସିଛେ ମୋର୍ ବାପା ମାନଙ୍କର୍ ପାଖେ। ଏଇଟା ଖାଏ ତ ନାଇଁ, ବସ୍ ଟିକେ ଟିକେ ଯେନ୍ ଯେନ୍ଟା ବାପା ଖାଉଥିଲେ, ପାପଡ଼ ଏଇଟା ସେଟା ଟିକେ ଟିକେ ଖାଉଥାଏ ଇନ। ଆଉ ତାହାକେ ତ ଖୁଆଲେ ଯାଏ ଖାଏସି, ତାର୍ ହାତେ ଆଜ୍ ତକ୍ ନି ଖାଇବା। ତେଲ୍ ଦିନେ ମାତ୍ର ଖାଇଥିଲା କେବେ ଗୁଟେ, ଆଉ ନି ଖାଇବା ନ ସେ ତାର୍ ହାତେ। ଦେଖୁନ୍ ଏଇଟା କାଁକିରକେ ଧରିକି କେନ୍ତା ରକମ୍ କରୁଛେ ମୋର୍ ବାବୁ। କେନ୍ତା କରୁଛୁ ଦେଖମୁ ଟିକେ, ତୋର ଚେହେରା କେତେ ସୁନ୍ଦର ଦିଶଲାନ ଯେ। ମାଖି ଦେଲୁନ ସବୁ କାଁକିରକେ ଯେ। କାଁକିରକେ ଦେଖ, କାଁକିର। ତ ଏଇଟା ଥିଲା ଆଜିର ଭିଡ଼ିଓ। କେନ୍ତା ଲାଗିଲା ଯେ କମେଣ୍ଟ କରବେ। ଭିଡ଼ିଓ ଭଲ ଲାଗିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ତ ଦେଖା ହେମା ଫିର୍ ଗୋଟେ ନ୍ୟୁ ଫ୍ରେଶ୍ ଭ୍ଲଗ୍‌ରେ। ତବ ତକ୍ ଲାଗି ରହିଲି, ବାଏ ବାଏ, ଟାଟା।